ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ମୁଇଁ ସୁରେଶ୍ୱରୀ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଆୟୁଷ ଆଣ୍ଡ ଆଦ୍ୟାସା ଓଡ଼ିଶା ଭ୍ଲଗ୍‌କୁ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ବୋଲି। ଆମେମାନେ ବି ସମସ୍ତେ ଭଲ୍ ଅଛୁଁ। ଆଉ ଏଇଟା ହଉଛେ ସଣ୍ଡେ ଦିନର ଭିଡ଼ିଓ ଏ। ତ ଆମେ ସଣ୍ଡେ ଦିନ ଏଇଟା କାହିଁ ବାହାରିଛୁଁ, ସବୁ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଯେନ୍ ବି ଯେତେ ବି ଆମର ସାଙ୍ଗେ ନୂଆ ପୁରୁଣା ସବସ୍କ୍ରାଇବର ଯୋଡ଼ି ହେଇ ଅଛନ୍, ସମସ୍ତଙ୍କୁ ମୋର୍ ଦିଲ୍ ସେ ଧନ୍ୟବାଦ। ଆଉ ଯେନ୍ମାନେ ବି ଆମର ଇ ଭିଡ଼ିଓକେ ନୂଆ ଦେଖୁଛନ୍, ତ ପ୍ଲିଜ୍ ଆପଣମାନେ ପହେଲା ଭିଡ଼ିଓକେ ଫୁଲ୍ ୱାଚ୍ କରି କରି ହିଁ ସବସ୍କ୍ରାଇବ୍ ଟି କରିଦେବେ। ଆଉ ଏନ୍ତା ଯେନ୍ଟାକି 2 ମିନିଟ୍, ମିନିଟେ 2 ମିନିଟ୍ ଦେଖିକରି ସ୍କିପ୍ କରି କରି ସବସ୍କ୍ରାଇବ୍ ନା କରବେ, ସେଟା କଟି ଯାଏସି। ଫୁଲ୍ ୱାଚ୍ କରି କରି ଯଦି ସବସ୍କ୍ରାଇବ୍ କରବେ, ସେଟା ନା କଟେ। ତ ପ୍ଲିଜ୍ ଆପଣମାନେ ଟିକେ ସପୋର୍ଟ କରୁନ୍। ଆଉ ଭ୍ୟୁଜ୍‌ଟା ବି ଟିକେ କମି ଯାଉଛେ, ତ ଆପଣମାନେ ଟିକେ ସପୋର୍ଟ କରୁନ୍, ଯେନ୍ଟାକି ଭ୍ୟୁଜ୍‌ଟା ଟିକେ ଭଲସେ ଆସିବା। ମାଲି, କାଁ କରବେ? ବାନ୍ତି ହଉଛେ, ବାନ୍ତି ହଉଛେ। ଆଉ ଏଟା ନିନିକେ ଫେର୍ ହାଇ କରୁଛେ, ସେ ଆମର୍ ସାନ୍ ନିନିଟା। ଆଉ ଏଇଟା ଫେର୍ ଆମେ ପଲେଇ ଆସ୍ଲୁ। ଏଇଟା ଦେଖୁନ୍, ଆମର୍ ଗାଁ ଏଇଟା ରୋଡ୍ ପଏଣ୍ଟର ସିନ୍ ମାନେ। ଏଇଟା ଦେଖୁନ୍, ପୁରା ବହୁତ ଭଲ୍ ଦିଶୁଛେ, ସବୁ ଗ୍ରୀନ୍ କଲର୍। ଆଉ ଇ ଟାଇମ୍‌ରେ କିନି, ଏନ୍ତା ଟାଇମ୍‌ରେ ଏନ୍ତା ପାଗେ ବହୁତ ଭଲ୍ ଲାଗ୍ସି ଏନ୍ତା ବୁଲା ଖେଲା କରବାର୍ ଲାଗି। ଆଉ ଇ ଟାଇମ୍‌ରେ ଯଦି ଫଟୋ ମାନେ ହେବ କିନି, ବହୁତ ସୁନ୍ଦର ଦିଶସି। କାଦୋ, କାଦୋ। କେନାଲରେ ପେନ୍ କାଦୁଅ ହେଇଛେ। ଏଇ ରାସ୍ତା ଦିଟା ବରପାଲି ଯାଏସନ୍। ଏ ଦେଖୁନ୍। ତେଲ, ତେଲ। ନାଇଁ ନା କିଏ? ବଜାର ଖୋଲ। ଷ୍ଟେପନି ଇହାଦେ ହାୱା କମ୍ପାନୀ ଚେନି ଦେଖିକି ଦେଇଛେ। ଷ୍ଟେପନି ସେ କାଲି ପେଚିଂ ନାଇଁ ଥିଲା ବୋଲି, ହେଟା ଭଲ ନାଇଁ। ଇଆଡ଼େ ଅଛି, ରଖିଦେନ, 3 ଦିନ। ଆଉ ଏଇଟା ଫେର୍ ଆମେ ଅମାପାଲିରେ ଟିକେ ଅଟକିଲୁ। ଆଉ ଆମର୍ କାର୍‌ର କିନି ଷ୍ଟେପନି ନ ରଖିଦେଇଥିଲେ, ତ ଏଇଟା ଫେର୍ ନେଇକରି ଯିବାର୍ ଲାଗି ଚାହୁଁଥିଲେ ଆଜ୍ଞା। ଆଉ ଏଇଟା ଦୁକାନରେ କିନି କିଏ ନାଇଁ ଥାଇ, ତ ସେଥିର୍ଲାଗି ଆମେ ଫେର୍ ପଲାଲୁ ପଚରି କରି। ଆଉ ଏଇଟା ଫେର୍ ବରଗଡ଼ ଯାଉଛୁଁ। ଏଇଟା ଦେଖୁନ୍, ବରଗଡ଼ ଗଲୁ କି କିନି ମୁଇଁ ଦୁକାନରେ ଟିକେ ଅଟକିମି ବୋଲି କହିଲି, ତ ଆଜ୍ଞା ମନା କଲେ। ଆଜି ସଣ୍ଡେ ଏ, ତ ଉପର ବେଲି କିନି ଦୁକାନ ମାନେ ବନ୍ଦ ଥିସି, ଆଉ ଅଲଗା ଦିନ ଆସ୍ମା ହେଟା ବୋଲି କହିଲେ। ଆଉ ଏଇଟା ଫେର୍ ଆମେ ଡାଇରେକ୍ଟ ହିଁ ପାର୍କକେ ହିଁ ଯାଉଛୁଁ। ତ ଏଇଟା ଫେର୍ ପହଞ୍ଚି ଆସ୍ଲୁନ। ଆଉ ଏଇଟା ଆଜ୍ଞା କିନି ମନା କଲେ, ମୁଇଁ ନାଇଁ ଯାଏନ, ଆଉ ମୋର୍ କାମ୍ ଅଛି ବାହାରେ, ତ ତୁମେ ଖାଲି ଯାଅ ଛୁଆମାନଙ୍କୁ ଧରିକରି ବୋଇଲେ। ଆଉ ଏଇଟା ମୁଇଁ ଫେର୍ ଛୁଆମାନଙ୍କୁ ଧରିକରି ଗଲି ଭିତରକେ। ଆଉ ଆମର୍ ଦୁହି ମା ପୁଅର ହିଁ ଟିକେଟ୍ କଟା ହେଲା। ଆଉ ଏଇଟା ଫିର୍ ଆୟୁଷ ଆଉ ସୁରଜ, ଏ ଦୁଇ ଜଣ କ୍ଲାସମେଟ୍ ଆନ୍। ଆଉ କିନି ତାଙ୍କର୍ ମା ହେଟା ଫଟୋ ବନଉଥିଲେ ଦୁଇ ବାବୁର, ଆଉ ମୁଇଁ ଭିଡ଼ିଓ ବନାଲି। ଆଉ ଏଇଟା ଦେଖୁନ୍, ନିନି ଆଉ ଚିରାଗ ଦୁଇ ଜଣ ବି ସାଙ୍ଗ ଆନ୍। ଆଉ ତାଙ୍କର୍ ଦୁଇଟା ଛୁଆ, ଆମର୍ ଦୁଇ ଛୁଆ ବହୁତ ମସ୍ତି କରୁଥିଲେ, ଆଉ ଦୁଇ ଜଣ ସାଙ୍ଗମାନେ ପାଇଗଲେ। ବେଲେ ଇଟା ଗୋଟେ ଟେକି ଦିଅ। ହଁ। ହଁ। ଫାଟିଗଲା। ନାଇଁ, ବନ୍ଦ କର। ଆଉ ଇଟା ଆମେ ବାହାରି ଆସ୍ଲୁନ ବରଗଡ଼ରୁ, ଇଟା ଆମେ ଘରକେ ବାହାରୁଛୁଁ। ଆଉ ଆଶା କରୁଛେଁ ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭିଡ଼ିଓଟା ଭଲ୍ ଲାଗଲା ତ ଲାଇକ୍ ଟେ କରିଦେବେ ଆଉ ଫ୍ରେଣ୍ଡସ୍, ରିଲେଟିଭ୍ ମାନଙ୍କର ସାଙ୍ଗେ ସେୟାର କରବାର୍କେ ନାଇଁ ଭୁଲବେ। ଆଉ ଚାଲୁନ୍ ଫେର୍ ଆଜିର ଏ ଭିଡ଼ିଓକେ ଇନୁ ଏଣ୍ଡ କର୍ମା। ନେକ୍ସଟ ଦେଖା ହେମା ଗୁଟେ ନୂଆ ଭିଡ଼ିଓରେ। ରହୁଛେଁ, ନମସ୍କାର।